ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ଆଜ୍ ହେଉଛେ 31 ଡିସେମ୍ବର। ଆଜ୍ 2023ର ଲାଷ୍ଟ ଡେ ହେ କହନ୍। କାଲି ନୂଆ ବର୍ଷ ଆସ୍ବା। ଆଉ ଆମର୍ ନନୀ କେନ୍ତା ବଦମାସ୍ ହଉଛେ, ଆପଣମାନକେ ଦେଖାବି। ଏଟା ସଫାରେ ଡସେଇଥିଲି, ହେଟାକେ ନେଇକିରି ଆଦେ ଦେଖୁନ୍ କେନ୍ତା କରୁଛେ। କାଏଁ ନି ଖିସାବ ତାକେ? ଆଉ ଗୁଟେ କଥା, ଆଦେ ଗୁଟେ ଜିନିଷ୍ ଦେଖାବି। ଦେଖୁନ୍ ତ, ଆମର୍ ଛେଲ୍ ଛୁଆଟା ଗୁଲଗୁଲା ଆଜର ଦିନରେ ହେଲେ ମରିଯିତା। ଦେଖୁନ୍ ତ, ଆଦେ ମରିଗଲା। କେତେ ଦୁଃଖର କଥା ହେ। କେହି ନି ଜାନୁ, ମୁଇଁ ଏଖନ୍ ଦେଖୁଛେଁ ଯେ ମରିଗଲା। ହଁ ବେଟା, ଏଟା ମେମେ। ଦେଖୁଛୁ, ଗୁଲଗୁଲା ନା। ଇନେ ଯେନ୍ ସେ ଛେଲ୍ଟା ଶୁଇଛେ ଗଛ୍ ମୂଲେ ଯେ, ହେ ଛେଲ୍ଟା ବି ପରେ ମରିଗଲା। ଦୁଇଟା ଯାକ ଆଜ୍ ମରିଗଲା, ବହୁତ ଖରାପ ଲାଗଲା। ମେଡିସିନ୍ ଯାକର୍ ଖୁଆଲେ ବି ସେ ନି ଇଏ ହଉଛେ, ଭଲ୍ ନି ହେବାର୍ ଆଉ ଏନ୍ତା ମରିଯାଇଛେ। ଆମର୍ ଫ୍ରିଜ୍ ସଫା କରବି, ଫ୍ରିଜ୍ ହେଲାନ 2 ମାସ୍ କି 3 ମାସ୍ ହେଲାନ ୟୁଜ୍ ନି କରବାର୍, ତ ଆଜ୍ ସଫା ସୁତର୍ କରବି। ଆଉ ଆପଣମାନକେ ଗୁଟେ ଜିନିଷ୍ ଫେର୍ ଦେଖାବାର୍ ଅଛେ, ଆଉ ଗୁଟେ ଗୁଡ୍ ନ୍ୟୁଜ୍ ବି ଆପଣମାନକେ କହେବାର୍ ବି ଅଛେ, ଆପଣମାନକେ ନିହା କହେ। ଠିକ୍ ଅଛେ, ସିଲେଇ କରିକା ଯେ ବହୁତ ଦେଇଛନ୍ ମତେ, କାଲି ନୂଆ ସାଲ୍ ହେ କିନି, ବେଲେ ପିନ୍ଧବେ ଶାଢ଼ୀ କିରା, ବେଲେ ଏଟା ଏତ୍କିଟା କରି ସାରିଛେଁ। ଏଟା ଆପଣମାନେ ଦେଖିପାରୁଥିବେ, ଇନେ ଚଉକି ଥି ଅଛି, ଏଟା ସରେଇଛେଁ। ଆଉ ଏନେ ଶାଢ଼ୀ କିରା ବି ଅଛେ, ଫଲ୍ସ ଲଗାବାର୍ ଅଛେ। ଆଉ ଏଟାକେ ସିଲେଇ କରିଦେସି, ତାପରେ ଆପଣମାନଙ୍କର ସାଙ୍ଗେ କଥା ଲାଗବି। କାଁ କରଲୁ ବେଟା? ନି, ଡୁନ୍ ନି କରି ବେଟା। ଏଟା ଡୁନ୍ ନି କରି ମା। ଓହୋ ରେ ଗୁଲଗୁଲା, ଡୁନ୍ ନି କରି ମା ଏଟା। ନି ଉଠେ, ନି ଉଠେ ମା। ନି ଉଠେ, ନି ଉଠେ ଆ। ମାମୁଁ ଘର ଗଲା। ହଁ, ମେମେ। ହଁ। ନି ଉଠେ। ନି ଉଠେ ବେଟା। ନି ଉଠେ। ହଁ, ଫଟୋ କର୍ମା, ଫଟୋ କର୍ମା, ହଁ, ନି ଉଠେ। ଫଟୋ। ଫଟୋ ହଉଛେ ନା? ମାମୁଁ ଘର ଗଲା। ମାମୁଁ ଘର ଭାଗିଦେଲା। ମାମୁଁ ଘର ଭାଗିଦେଲା। ହଁ, ଫଟୋ ଉଠାବି, ଉଠାବି, ଉଠାବି। ମୁଇଁ ଗାଧି ବୁଡ଼ିକିରି ଏଖେନ୍ ରେଡି ହେଇଗଲିନ। ଏଖେନ୍ ଟାଇମ୍ ହେଉଛେ 3 ବାଜିକା ଯେ ଆଉ 15 ମିନିଟ୍ ବାକି। ବହୁତ ଥଣ୍ଡା ଲାଗୁଛେ, ତାର୍ ଲାଗି ସୁଇଟର ହୁଡ଼େଇକିରି ମୁଇଁ ବସିଗଲିନ। ମୋର୍ ଶାଢ଼ୀ ଏଟା ନୂଆଟା, ଫଲ୍ସ ଲଗାବି ଆଉ କାଲି ପିନ୍ଧିବି। ମୁଇଁ ଫଲ୍ସ ଲଗାସି, ଟାଇମ୍ ନିନ, ଆପଣମାନଙ୍କର ସାଙ୍ଗେ ବାଦରେ କଥା ଲାଗବି। ଫେର୍ କାଇନେ ଆମେ ସନ୍ଧ୍ୟାରେ ଜଲ୍ଦି ନ ଭାତ୍ ତୁନ୍ କରିକିନା 7 ବଜେ ନ ଭାତ୍ ତୁନ୍, ହଁ, ଭାତ୍ଟା ଖାଲି ଚୁହ୍ଲାନେ ଆଉ ତୁନ୍ ଆଉ ଦାଲ୍ଟା ରାନ୍ଧିଦେଲୁଁ ଗ୍ୟାସ୍ରେ, ଜଲ୍ଦି ନ ହେଇଗଲା। ବେଲେ ଏଟା ପଛେ ପିଠା ଛାନୁଛୁଁ, ପିଠା, ହଁ, ଖେଜୁର୍ ପିଠା ଆଉ ଲିମକି ବନାଲୁଁ। ଖେଜୁର୍ ପିଠା ଆଉ ଖେଜୁର୍ ପିଠାଟା, ଖଜୁର୍ ପିଠା ଆଉ ଲିମକି 3 କିଲୋର ବନାଲୁଁ ତ, ବେଲେ ଟିକେ ଟାଇମ୍ 9:30 ହେଇଯାଇଥିଲା। ଆଉ ଏଦେ ଦେଖୁନ୍, ଏତ୍କି ଲିମକି ବନାଲୁଁ, ଏନେ ଫେର୍ ଅଛେ, ଡେକ୍ଚିରେ ଫେର୍ ଅଛେ, ଗୁଟେ ଗମଲାରେ ବି ଅଛେ। ତ ଏଖେନ୍ ଡାନ୍ସ କିରା ହଉଛେ, ଡାନ୍ସ ପ୍ରୋଗ୍ରାମ୍। ଆଉ ଆମର୍ ଗାଁରେ ନା ନାଚି ନାଚିକିନା ଆମର୍ ଗାଁ ଥି କିନି ଏନ୍ତା ଡିସେମ୍ବର 31 ତାରିଖ ଏନ୍ତା ନାଚୁଛନ୍ ତ, ଆଉ ମାଗୁଛନ୍ ଧାନ୍, ହେଟାକେ ପିକନିକ୍ କରବେ। ତ ଆସ୍ବେ ଏଖେନ୍, ଆମର୍ ଘର୍ ପାଖେ ଢୁକିଛନ୍, ଆସ୍ବେ, ଆପଣମାନକେ ମୁଇଁ ଦେଖାବି କେନ୍ତା ଡାନ୍ସ କରି କରିକିନା, ଗୀତ୍ ଗାଇ ଗାଇକିନା ନାଚସନ୍। ଏଟା ଇନେ ନିନି ଶୁଇ ପଡ଼ଲା, ଏ ତ ବହୁତ୍ ଡାନ୍ସ କରଲା, ଡାନ୍ସ କରତେ କରତେ ଏଟା ଶୁଇ ପଡ଼ଲା, ଇନେ ତାକେ ଶୁଏଇ ଦେଇଛନ୍। ଆଉ ଏଟା ଆମର୍ ଧାନ୍ ଦେଖୁନ୍, ଏତ୍କି କମ୍, ସବୁ ବିକି ବିକିକିନା ସରେଇ ଦେଲୁନ। ଏଥର କାଣା ଖାଇମୁ ଯେ ପତା ନି। ଖରା ମାସ୍ଟା ଏଟା ଏଖେନ୍ ଚାଷ୍ କର୍ମୁ ହେଲେ ଯାଇକିରି ଖାଇମୁ, ନି ହେଲେ ଘିନି ଘିନି କିରା ଖାଇମୁ, କଣ୍ଟ୍ରୋଲ୍ ବି ନି ମିଲବାର୍। ତ ଆପଣମାନକେ ମୁଇଁ ଦେଖାବି ଏଖେନ୍, ଆଉ ଶୁନବେ। Hello.